ହାଏ ଗାଇଜ୍, ଫିର୍ ଥରେ ମୋର୍ ନ୍ୟୁ ବ୍ଲଗ୍‌ରେ ସ୍ୱାଗତ। ଆମେ ଯାଉଛୁଁ ଆଜି ଗୁପ୍ତେଶ୍ୱର। ବର୍ତ୍ତମାନ ଗୁପ୍ତେଶ୍ୱର ପହଞ୍ଚିନୁ। ଏଟା ହେଲା ଗୁପ୍ତେଶ୍ୱରର ଫାର୍ଷ୍ଟ ଗେଟ୍। ତ ଦେଖୁଛ, ଏଟା ବ୍ରିଜ୍ ଅଛେ। ତ ବର୍ତ୍ତମାନ ଆମେ ଗୁପ୍ତେଶ୍ୱର ନେ ବାଇକ୍‌ରେ ଯାଉଛୁଁ। ଦେଖୁଛ, କେତେ ରାସ୍ତା ଟିକେ ଖରାପ ଅଛେ। ଇଆଡ଼େ ଗୁପ୍ତେଶ୍ୱର ପାଖେ ଗୁଟେ ଅଛେ ନଦୀ ଗୁଟେ, ଏଟା ବଡ଼ ନଦୀ ଅଛେ। ପ୍ଲେସ୍ ମସ୍ତ ଅଛେ, ଦେଖୁଛ। ଆପଣମାନେ ବି ଦେଖିପାରୁଥିବେ କେନ୍ତା ଲାଗୁଥିବା ପ୍ଲେସ୍, ଏକ ନମ୍ବର ପ୍ଲେସ୍ ଅଛେ। ତ ଆପଣମାନକେ ଭଲ୍ ଲାଗଲେ ପ୍ଲିଜ୍ ଗୁପ୍ତେଶ୍ୱର ଆସବେ ଆରୁ ମଜା ନେବେ। ଏବେ ତ ବୋଲବମ୍ ସିଜନ୍ ଆମେ ଆଇଛୁଁ, ତ ବୋଲବମ୍ ସିଜନ୍‌ରେ ବହୁତ କିଛି ଦେଖବାକେ ମିଲସି ଏନେ। ତ ଆପଣମାନେ ବି ପ୍ଲିଜ୍ ଇଆଡ଼େ ଭିଜିଟ୍ କରନ୍, ଆସନ୍, ବୁଲି ଆସନ୍। ଇଟା ହେଲା ଏବେ ପହଞ୍ଚି ମନ୍ଦିର, ଦେଖୁଛ ଲୋକ ବହୁତ ଭିଡ଼ ଅଛନ୍। ଯେହେତୁ ଆମେ ସଣ୍ଡେ ନେ ଆଇଛୁଁ, ତ ବେଶୀ ଲୋକ ଏବେ ନାଇଁ ନା, ସୋମବାର ଦିନ ହେଲେ ବହୁତ ବେଶୀ ଲୋକ ହେଇଯିବେ। ତ ଦେଖୁ ତ ଚାଲ, ଏଟା ବର୍ତ୍ତମାନ ଆମେ ଯାଉଛୁ ଗୁପ୍ତେଶ୍ୱର ମନ୍ଦିର ଆଡ଼େ। ତ ଦେଖୁଛ ରାସ୍ତା କେନ୍ତି ଅଛେ, ରାସ୍ତା ପୁରା ଘନା ଜଙ୍ଗଲ ଅଛେ, ଜଙ୍ଗଲ ଭିତରେ ଯିବା ପଡ଼୍ସି, ଛୋଟ ଛୋଟ ରାସ୍ତା ଅଛେ, ଏନେ ଚାଲି ଚାଲି ଯିବା ପଡ଼୍ସି। ଏଟା ପହଞ୍ଚି ଗଲୁ ମନ୍ଦିର। ତ ଦେଖୁଛ ଏଟା ମନ୍ଦିର ଅଛେ, ଏଟା ଫେର୍ ଆର୍ ଯିବା ପଡ଼ବା ଭିତରକେ। ତ ଭିତରକେ ଯିବା ଲାଗି ହେଲେ ଆମକେ ଟିକେ ଟାଇମ୍ ଲାଗ୍ବା। ଏନେ ପିଇବା ପାଣି ମିଲସି, ଯେନ୍ ଭାଇମାନେ ଯଦି ସୁସେ ହଉଥିବେ ବୋଲେ ଇ ପାଖେ ପିଇ ପାରବେ, ପୁରା ପିଓର ଭଲ୍ ପାଣି ମିଲସି ଏନେ। ତ ଚାଲ ଯିମା ମନ୍ଦିର। ଏଟା ହେଲା ଗୁମ୍ଫା, ଇ ଗୁମ୍ଫା ଭିତରେ ବାବା ଭୋଲେନାଥ ଅଛନ୍। ତ ଗୁମ୍ଫା ଭିତରକେ ଯିବା ପଡ଼ବା। ତ ଦେଖୁଛ, ଏଟା ହେଲା ସେ ଗୁମ୍ଫା, ଇ ଗୁମ୍ଫା ଭିତରେ ବଡ଼ ଶିବଲିଙ୍ଗ ଅଛେ। ତ ଇ ଗୁମ୍ଫା ଭିତରକେ ଆମେ ଯାଇକିନା ତ ଫିରଲୁ ନା, ଫିର୍ ଥରେ ୟାର ପରେ ରିଟର୍ନ ଭିଡ଼ିଓ ବନାବା ପଡୁଛେ। ତ ଚାଲ ଆର୍ ବୁଲି ଯିମା। ଏଟା ହେଲା ଉତରିବାଟା ଅଛେ ଇଆଡ଼େ। ଦେଖୁଛ, ଭିତରକେ ଜଙ୍ଗଲ ଭିତର ହେଇକିନା ଯିବା ପଡ଼୍ସି, ନେକ୍ସଟ ଇଆଡ଼େ ଏକା ରିଟର୍ନ ଫିରବା ପଡ଼୍ସି। ତ ଦେଖୁଛ, ଯଦି ଆମର ଭିଡ଼ିଓ ଭଲ୍ ଲାଗବା ଆପଣମାନକେ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ, ଏନ୍ତି ଏନ୍ତି ବ୍ଲଗ୍ ନେଇକିନା ଆସମୁ। ଦେଖୁଛ, ଏଟା ଉପରକେ ଯିବା ରାସ୍ତା ଅଛେ, ପୁରା ଗୁମ୍ଫା ହିଁ ଗୁମ୍ଫା ଅଛେ। ଯେନ୍ ଯଦି ଗୁପ୍ତେଶ୍ୱର ଧାମ ନାଇଁ ଆସବା, ତ ପ୍ଲିଜ୍ ଆମର ଭିଡ଼ିଓ ଦେଖିକିନା ଆସବେ ଆରୁ ମଜା ନେବେ। ଭଗବାନ ଶିବ ଶଙ୍କରକେ ଦେଖବା ଲାଗି ଏନେ ମିଲିଯିବା। ତ ବଡ଼ ଶିବଲିଙ୍ଗଟେ ଅଛେ, ଗୁପ୍ତେଶ୍ୱର ବାବା ଯିଏକି ନାମରେ ପ୍ରସିଦ୍ଧ ଏନେ। ଏଟା ସିଢ଼ି ଅଛେ ଯିବା ଲାଗି ଉପରକେ। ତ ଦେଖୁଥିବେ, ଏଟା ବଡ଼ ବଡ଼ ଏନେ ଟିକଟ ହେସି। ତ ବର୍ତ୍ତମାନ ଏଟା ଗୁଟେ ମନ୍ଦିର ଅଛେ, ଏଟା ବି ପହଞ୍ଚି ଗଲି ନିକେ। ଦେଖୁଛ ମନ୍ଦିର, ଏଟା ଗେଟ୍, ମନ୍ଦିରର ଫାର୍ଷ୍ଟ ଗେଟ୍, ରାଧାକୃଷ୍ଣ ଫଟୋ ଅଛେ। ଇଆଡ଼େ ଶିବ ଭଗବାନକେ ଦେଖବାର୍ ଲାଗି ମିଲସି। ଇଆଡ଼େ ବି ଯେ ଆପଣମାନେ ଯାଇପାରବେ। ନନ୍ଦୀ ମହାରାଜ ଅଛନ୍, ଏଟା ଗୁମ୍ଫା ଭିତରେ ଅଛେ। ଦେଖୁଛ, ଏଟା ସିଢ଼ି ଲାଗିଛେ ସବୁଆଡ଼େ। ଦେଖୁଛ, ଲୋକ ଭିଡ଼ ସବୁବେଲେ ରହେସନ୍। ଏନେ ଗୁପ୍ତେଶ୍ୱର ବାବା ପ୍ରସିଦ୍ଧ। ଦେଖୁଛ, ଶିବଲିଙ୍ଗ ଦିଶୁଛେ କେଡ଼େ ବଡ଼ଟା। ତ ଏଟା ହେଲା ଗୁପ୍ତେଶ୍ୱର ମନ୍ଦିର। ଏଟା ସିଢ଼ି ଉପରକେ ଯାଏସୁଁ ବୋଲି। ତ ଇଆଡ଼େ ଉପରକେ ଯିବା ଲାଗି ରାସ୍ତା ଅଛେ। ଏଟା ସିଢ଼ି ପାଞ୍ଚ ବନେଇଛନ୍। ଦେଖୁଛ, ଯାର ଯଦି ମନସ୍କାମନା ଥିବା, ଯେ ଯଦି ମାନସିକ କରୁଥିବେ ତ ଏନେ ଚଢ଼େଇ ପାରବେ। ଦେଖୁଛ, ତଲକେ ଯିବା ଲାଗି ସିଢ଼ି ଅଛେ, ଏଟା ତଲକେ, ଉପରନୁ ତଲକେ ଯାଇ ପାରବେ, ଆର୍ ପାର ରିଟର୍ନ ତଲକେ ଗେଟ୍ ଅଛେ ଏଟା। ତ ଚଲୋ, ବାଏ ବାଏ, ଟେକ୍ କେୟାର।